नहीं पता चलेगा। होता है। बस, बस। बस यही है। ବାକି ନିକେ ମତେ ପୁରା ଡୁକ୍ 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 ଦେଖୁଛନ୍, ଦେଖେଇଦେମି ବୋଇଲେ ଖୁବ୍ ହସ୍ବ ତମମାନେ। ଇଟା ତ ପଞ୍ଜାବୀ ଗୀତ ବାଜୁଛେ ବଜାର ମାନେ। ତ କାଣା ହାଲଚାଲ ମୋର୍ ଭାଇ ମାନଙ୍କର ବହେନ ମାନେ, ମୁଇଁ ସନ୍ତୋଷ ଗୁରୁ ଆପଣ ମାନକେ ସ୍ୱାଗତ କରୁଛେ ମୋର୍ ଚ୍ୟାନେଲ ଥି, ଆପଣ ମାନଙ୍କର ଚ୍ୟାନେଲ ଥି, ତମର ଦୋସ୍ତର ଚ୍ୟାନେଲ ଥି। ଆଜି ମୁଇଁ ବହୁତ ଖୁସି ଅଛେ। ଏତ୍କି ଦିନର ମାନେ ୱେଟ୍ କରିଥିଲି, ବହୁତ ଦିନ ହେଲା ମୁଇଁ ୱେଟ୍ କରିଥିଲି। ଆଉ ଆଜି ଦିନଟା, ଆଜି ସେ ଦିନ ଆସିଗଲାନ, ମାନେ ସେ ଖୁସିର ଦିନ ଆସିଗଲାନ ମୋର୍ ଲାଗି। ଯେନ୍ ନାଇଁ କହିଥିଲି କି ମୋର୍ ବର୍ଥଡେ ବାଲା ବ୍ଲଗ୍ରେ କି ମୋର୍ ବର୍ଥଡେ ଲାଗି ବହୁତ ବଡ଼ ଗିଫ୍ଟଟେ ଅଛେ। ତ ଇଟା ହଉଛି ସେ ବର୍ଥଡେର ଗିଫ୍ଟଟା, ମତେ ମିଲିଗଲା ଫାଇନାଲି। ତ ମୁଇଁ ଯାଉଛେଁ ୟୁରୋପ। ବହୁତ ବଡ଼ ସପନ ଥିଲା ୟୁରୋପ ଯିବାରଟା, ୟୁରୋପରେ ଯାଇକରି ସେଟଲ୍ ହେବାରଟା। ସେଟଲ୍ ହେବାରଟା ତ ମୁଇଁ ନାଇଁ କହିପାରେ, ବାକି ୟୁରୋପ ଯିବାର ମୋର୍ ପ୍ଲାନ୍ ଥିଲା ବହୁତ ଆଗରୁ, ଆଉ ସେଟା ଆଜି ଫୁଲଫିଲ୍ ହେଇଛେ ମୋର୍ ଡ୍ରିମ୍ଟା। ତ ଟାଇମ୍ ହେଇଗଲାନ 7 ରାତି, ଆଉ ମୋର୍ ଫ୍ଲାଇଟ୍ ଅଛେ ରାତି 1:30 ବଜେ। ଆଜିର ଡେଟ୍ ହଉଛେ 12 ଅକ୍ଟୋବର, ମୋର୍ ଫ୍ଲାଇଟ୍ ଅଛେ 13 ଅକ୍ଟୋବରରେ, ବାକି 12ଟା ପରେ ରାତିଟା ବିତି ଗଲା ପରେ 13 ତାରିଖ ହେଇଯିବା, ବୋଇଲେ 13 ଅକ୍ଟୋବରରେ ମୋର୍ ଫ୍ଲାଇଟ୍ ଅଛେ। ତ ଜଲ୍ଦି ଜଲ୍ଦି ଖାଇଦଉଁ, ଖାଇକରି ବାହାରିମା ଇନୁ। ଏୟାରପୋର୍ଟ ପାଖାପାଖି କେତେ କିଲୋମିଟର ଅଛେ ମୁଇଁ ନାଇଁ ଜାନେ, ବାକି ଘଣ୍ଟେ ଉପରେ ତାର୍ ରାସ୍ତାଟା ଦେଖଉଛେ। ତ ମତେ ଜଲ୍ଦି ଯିବାକେ ପଡ଼ବା, ଇଣ୍ଟରନ୍ୟାସନାଲ୍ ଫ୍ଲାଇଟ୍ ଅଛେ। ତ ହେଥିର୍ ଲାଗି ଜଲ୍ଦି ଜଲ୍ଦି ଖାଇଦେସି, ଖାଇଲା ପରେ ମୁଇଁ ଆପଣମାନକେ ଭେଟୁଛେଁ। ଏଇଟା ହଉଛେ ମୋର୍ ଡିନର, ଭାତ, ଡାଲି ଆଉ ମିକ୍ସ ଭେଜ୍ ତରକାରୀ। ଜଲ୍ଦି ଜଲ୍ଦି ଖାଇଦଉଁ, ଚାଲ ଦୋସ୍ତ ମାନେ। ତ ଦୋସ୍ତ ମାନେ, ଖାଇ ଖୁଆ କରି ପୁରା ଫୁଲ୍ ଫିଟିଂ ଆର୍ ମୁଇଁ ଡ୍ରେସ୍ ବି ପିନ୍ଧି ସାରଲିନ, ଆର୍ ଟାଇମ୍ ହେଇଗଲାନ ଯିବାରଟା ଇଣ୍ଡିଆ ଛାଡ଼ି କରି। ତ ଯାଉଁ, କେବ୍ ବି ଆସ୍ବା, ଏବେ ତ ନାଇଁ ଆସ୍ବାର୍ ତାଲ୍, ଅର୍ଡ଼ର ମାନେ ବୁକ୍ ନାଇଁ କରାହେବାର୍ ତାଲ୍ କେବ୍। କେବ୍ ବୁକ୍ କଲା ପରେ ମୁଇଁ ଆପଣମାନକେ ଭେଟ୍ମି କେବ୍ରେ, ଆଉ ଯଦି ନା କିଛି ହଉଛେ ତ ମୁଇଁ ବତାମି ଆପଣମାନକେ, ଦେଖୁଥ। ତ ଦୋସ୍ତ ମାନେ, ମୁଇଁ ବାହାରି ଗଲିନ, ଟାଇମ୍ ହେଇଗଲାନ 9ଟାକେ 4 ମିନିଟ୍ ବାକି ଅଛେ, ଆଉ ବହୁତ ଜଲ୍ଦି ଯିବାର ଅଛେ ଆମକେ, ଆଉ 1.5 ଘଣ୍ଟା ଲାଗ୍ବା। ଇନୁ 50 କିଲୋମିଟର ପାଖାପାଖି ଅଛେ ଏୟାରପୋର୍ଟଟା। ତ କେବ୍ ବୁକ୍ କଲିନ ମୁଇଁ, ଆଉ ଜୁଗିଛେଁ କେବ୍କେ। ଯାଉଁ ଦୋସ୍ତ ମାନେ, ଭେଟ୍ମା ଗାଡ଼ିରେ। ହଁ, ଆଗରେ ବସିବି। मैं इसको पीछे रख दूँ। इधर, इधर से। ତ ଦୋସ୍ତ ମାନେ, ବସିଗଲିନ ଗାଡ଼ିରେ, ସମସ୍ତେ ଇମୋସନାଲ୍ ହେଇଯାଇଥିଲେ, ମୁଇଁ ବି ଇମୋସନାଲ୍ ହିଁ ହେଇଥିଲି। ତ କାଣା କର୍ମା, ଯିବାକେ ତ ପଡ଼ବା ଏଖା ମ୍ୟାଟର୍ସ। ତ ଯାଉଁ, ରାସ୍ତାନେ ଦେଖେ ଦେଖେ ଯାଉଛେ ଆପଣମାନକେ। ଟାଇମ୍ ବି ନାଇଁନ, ବହୁତ କମ୍ ଟାଇମ୍ ଅଛେ ଆମର, 9 ବାଜିଗଲାନ। 1:30 ବଜେ ଅଛେ ମୋର୍ ଫ୍ଲାଇଟ୍, ଆଉ ବହୁତ ଜଲ୍ଦି ଯିବାକେ ପଡ଼ବା। ଯାଉଁ। जैसे उम्र बढ़ेगा वैसे वैसे आपको समझ में आएगा। नॉलेज होगा। हाँ। पढ़ाई एक अलग चीज़ है और आम जिंदगी जीने का तरीका एक अलग होता है। हाँ। पढ़ाई सिर्फ जीने का तरीका नहीं है। वही तो। समाज बहुत बड़ा चीज़ है। जब समाज के साथ जुड़ोगे, बातें करोगे, चलोगे, सीखोगे। हाँ। गिरोगे, ठोकर लगेगा, गिरोगे, उठ के चलोगे। ठोकर नहीं लगेगा तो नहीं पता चलेगा नहीं पता चलेगा। क्या होता है। बस, बस। बस यही है। ଦୋସ୍ତ ମାନେ, ମୁଇଁ ସବୁ କାମ ମାନେ ସରେଇଦେଲିନ, ଇମିଗ୍ରେସନର କାମ ବି ସରେଇଦେଲିନ, ସିକ୍ୟୁରିଟି ଚେକ୍ର ବି ସବୁ ସରିଗଲାନ। ଏବେ ଆସିକରି ଜୁଗିଛେଁ, ଫ୍ଲାଇଟ୍ର ୱେଟ୍ କରିଛେଁ। ଆର୍ ମତେ ବହୁତ ଅଜୀବ ଲାଗୁଛେ ଭିଡ଼ିଓ ବନାବାର୍ ଲାଗି, କାଏଁଯେ କି ମୋର୍ ପାଖେ ପାଖେ ବସିଛନ୍ ଲୋକମାନେ। ମୁଇଁ ନାଇଁ ଜାନେ କି ଭିଡ଼ିଓ ଶୁନା ଯାଉଥିବା କି ନାଇଁ ବୋଲିକରି। ବାକି ନିକେ ମକେ ପୁରା ଡୁକ୍ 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 ଦେଖୁଛନ୍, ଦେଖେଇଦେମି ବୋଲେ ଖୁବ୍ ହସ୍ବ ତମେମାନେ। ଆର୍ ମୁଇଁ ନିକେ କିଛି ବି ରିଆକ୍ସନ୍ ବି ନାଇଁ ଦେବାର୍। ତ ଭେଟୁଁ ଆଗକେ ଆଗକେ। To Munich. Please remain seated for the landings. We firstly invite all customers travelling in wheelchair and passengers travelling with infants or young children to come forward. Thank you. कृपया ध्यान दें, आपसे अनुरोध है कि सामाजिक दूरी का ତ ଦୋସ୍ତ ମାନେ, ମୁଇଁ ଚାଲଲି, ଆଦେ ଏରୋପ୍ଲେନ୍ ଠିଆ ହେଇଛେ। ଯାଅ ଦୋସ୍ତ ମାନେ, ମୁଇଁ ଭଲସେ ଭିଡ଼ିଓ ନାଇଁ ବନେଇ ପାରି, ହେଥିଲାଗି ମୋକେ ମାଫ କରିଦେବ, କାଏଁଯେ କି ମୁଇଁ ବହୁତ ହଇରାଣ ହେଲି ଏକଲା ଲୋକ୍ କିନି, ଏକଲା ଲୋକ୍ ହିଁ ଯାଉଛେ ମୁଇଁ। ମୁଇଁ ଭେଟୁଛେଁ, ଭେଟଲେ ମୁଇଁ ଆପଣଙ୍କୁ କହୁଛେଁ ଷ୍ଟୋରି ମାନେ, ହେଲା। ତ ଦୋସ୍ତ ମାନେ, ବସିଗଲିନ ଫ୍ଲାଇଟ୍ରେ। ଆର୍ ମୋର୍ ତୁରନ୍ତେ ଆର୍ ଥରେ ବି ଗୁଟେ ଲୋକ୍ ବଇଛେ ଯେ ମୁଇଁ ନାଇଁ ଜାନେ କେନ୍ତା କାଣା କରମି ବୋଲିକରି, ବଟ୍ ମୁଇଁ ଆପଣଙ୍କୁ ଦେଖାମି, ଟ୍ରାଏ କରମି ସିନ୍ ମାନେ ଟିକେ ଦେଖାବାର୍ ଲାଗି। ଆରୁ ମୁଇଁ ଆପଣଙ୍କୁ କହେବାଟା ଭୁଲି ଯାଇଛେଁ, ମୋର୍ ଫ୍ଲାଇଟ୍ ଅଛେ ଇନୁ ଜର୍ମାନୀ, ମ୍ୟୁନିକ୍, ମ୍ୟୁନିକ୍ ନୁ ଅଛେ ମୋର୍ ଡେଷ୍ଟିନେସନ୍। ତ ଭେଟମା ସକାଲେ ଜର୍ମାନୀରେ ପରେ, ଫ୍ଲାଇଟ୍ ଛାଡ଼ଲା ପରେ ମୁଇଁ ଆପଣଙ୍କୁ ଦେଖଉଛେଁ ସିନ୍ ମାନେ। ତ ଦୋସ୍ତ ମାନେ, ଫ୍ଲାଇଟ୍ର ୱାସରୁମ୍ କିଛି ଇସ୍ ପ୍ରକାର ସେ ଅଛେ, ଦେଖିଦିଅ ତ, ବହୁତ ଫେନ୍ସି ଲାଗୁଛେ ଏନ୍ତି। ଇନେ କମୋଡଟା ଅଛେ, ବହୁତ ଛୋଟ ଅଛେ। Neuigkeiten bis dahin. Dankeschön. Ladies and gentlemen, good evening from your captain. This is Thomas Puppi speaking. Together with my first officer, I fly to Munich tonight. So everybody's here. We're getting ready to leave any second. All the flight details will be found in the air show. And from our side, you'll hear again about 40 minutes before landing. Until then, I hope you can relax and maybe even sleep. Have a safe flight. Thanks. Dadurch fallen auch weitere Masken aus der Kabinendecke. Drücken Sie die Maske auf Mund und Nase und streifen Sie das elastische Band über Ihren Kopf. To read through the information in the safety instructions, which you can find at your seat. The safety instructions also show the safety position that you ସକାଲର ହେଲାନ 7, ହେଇଛେ ବ୍ରେକଫାଷ୍ଟ। ଆଉ ପହଞ୍ଚି ବି ପାଖାପାଖି ଗଲୁନ। ସରିଗଲା ଦୋସ୍ତ ମାନେ ଖାନା, ଆଉ ଖାନା ବହୁତ ଟେଷ୍ଟି ଥିଲା। There's somebody coming. Ask him, please. Fantastic. Thank you very much. You're welcome. All the best. Bye-bye. Bye-bye. ଦୋସ୍ତ ମାନେ, ମୁଇଁ ପହଞ୍ଚି ଗଲିନ ଜର୍ମାନୀରେ। 2 ଘଣ୍ଟାର ହଲ୍ଟ ଅଛେ। ତାରପରେ ମୁଇଁ ପଲାମି ମୋର୍ ଡେଷ୍ଟିନେସନ୍‌କେ। ଆଉ ଇଟା ତ ପଞ୍ଜାବୀ ଗୀତ ବାଜୁଛେ ଜର୍ମାନୀରେ। ତ ଦୋସ୍ତ ମାନେ, ମୁଇଁ ଯାଉଛେଁ ଜର୍ମାନୀ ଛାଡ଼ି କରି, ମୋର୍ 2 ଘଣ୍ଟା ଟାଇମ୍ ବି ପୁରା ହେଇଗଲାନ, ମୁଇଁ ମୋର୍ ଫ୍ଲାଇଟ୍ ନିକେ ଯାଉଛେଁ। ଆଉ କାଣା କହୁଥିଲି, ଭଲସେ ମୁଇଁ ଭିଡ଼ିଓ ନାଇଁ ବନେଇ ପାରବାର୍, ହେଥିର୍ କାଜି ମତେ ଆଉ ଥରେ କହୁଛେଁ, ମାଫ କରିଦେବ, କାଏଁ ଯେ କି ଏକଲା ଲୋକ୍ ମୁଇଁ ହଇରାଣ ହେଇଯାଉଛେଁ ପୁରା ଇଆଡ଼େ ସିଆଡ଼େ, ଇଆଡ଼େ ସିଆଡ଼େ ହେଇକରି। ତ ଭିଡ଼ିଓ ବନାବାର୍ ଲାଗି ଦେଖିପାରୁଥିବେ, ବେଗ୍ ଗୁଟେ ଧରିଛେଁ, ଆର୍ ମୋର୍ ଲଗେଜ୍ ବେଗ୍। ତ ମତେ ମୋର୍ ଡେଷ୍ଟିନେସନ୍ ପହଞ୍ଚିଲା ପରେ ମିଲବା। ତ ଯାଉଁ, ଫ୍ଲାଇଟ୍‌ରେ ଭେଟମା direct. Dieser Zug bringt Sie zu den Gates G und H, zur Gepäckausgabe und zum Ausgang. Welcome to Munich Airport. ତ ଦୋସ୍ତ ମାନେ, ସରିଗଲା, ଆମର୍ ଇମିଗ୍ରେସନ୍ ବି ସରିଗଲାନ। ଆଉ ଆମେ ଚାଲଲୁ ଆମର୍ ନେକ୍ସଟ ଡେଷ୍ଟିନେସନ୍। ଆମେ ନାଇଁ, ମୁଇଁ ଯାଉଛେଁ ଏକଲା ଲୋକ୍। ଆମେ ବୋଇଲେ କିଏ ନାଇଁ ମୋର୍ ସାଙ୍ଗେ, ମୁଇଁ ଏକଲା ଏକା ଅଛେଁ। ତ ଯାଉଁ। ଦୋସ୍ତ ମାନେ, ମୁଇଁ ପହଞ୍ଚି ଗଲିନ ମୋର୍ ଡେଷ୍ଟିନେସନ୍ରେ। ଆଉ ଯାଉଛେଁ ମୁଇଁ, ମୋର୍ ରୁମ୍ ମୋରଟା ବୁକ୍ କରିଥିଲି, ଯିମି ରୁମ୍କେ, ଫ୍ରେଶ୍ ଫ୍ରାଶ୍ ହେମି। ଆଉ ଭାଇ, ବହୁତ ହି ଟାୟାର୍ଡ ଲାଗୁଛେ, ଶୁଇବାର ଅଛି ଯାଇକରି। ଦେଖୁଛେଁ ହଉଛେ କି ନି। ଇତାର ଆଗରୁ କରୁଥିଲି ଯେ ଅନ୍ ନାଇଁ କରୁଥିଲି, ଆଉ ମୁଇଁ ବକ୍ ବକି ଚାଲିଥିଲି। ତ ଚାଲ ଦୋସ୍ତ ମାନେ, ଭେଟମା ଆଉ ଗୁଟେ ବ୍ଲଗ୍ରେ। ଯଦି ଆଗେ କିଛି ହ୍ୟାପନିଂ ହଉଛେ, ତାହେଲେ ମୁଇଁ ବତାମି। ଆଗକେ ଆଗକେ ବହୁତ ଭଲ୍ ଭଲ୍ ଭିଡ଼ିଓସ୍ ମାନେ ଆସବା, ୟୁରୋପ ଦେଖାମି ଆପଣମାନକେ। ତ ଚାଲ, ଟାଟା। Un día yo voy a ser presidente de la República de Colombia. Plata.